ନମସ୍କାର, ତୁଲସୀ ଚନ୍ଦନ ହୋଟେଲ ବ୍ଲଗ ଚ୍ୟାନେଲକେ ଆପଣମାନକେ ସ୍ୱାଗତ। ଆମେ ତ ଭଲ୍ ଅଛୁଁ, ଆପଣମାନେ ବି ମହାପ୍ରଭୁଙ୍କର ଦୟାରୁ ଭଲରେ ଥିବେ। ଆଉ ଇଟା ହଉଛେ ଆମର୍ 26 ତାରିଖର ଭିଡିଓ। ଇଟା ସକାଲୁ ସକାଲୁ ମୋର୍ ମା ଭାଙ୍ଗ ଚୁରୁଥିଲା। ତ ଏଥର ଆଉ ସିଲ୍ ଥି ସେ ନି ଚୁରବାର୍ ନ। ହେଲେ କେନ୍ତା ପିସାସି କହି ଦେଖୁଥିଲି ଯେ ଏଟା ଭାଙ୍ଗ ପତରକେ ଯେତେ ଚୁନ୍ ଥି ସାନି ଦେଇଛେ, ଆଉ ତାର୍ ପରେ ସେଟା ପିସେଇ ଦେଲା। ବେଲେ ଏଟା କାଣା କରୁଛୁ କହୁଛେଁ, ବେଲେ ଏଖେନ୍ ମେସିନ୍ ଯୁଗ୍ ହେଇଗଲା ସବୁ କହୁଛେ ସେ। ତ ତାର୍ ଭାଙ୍ଗ ବିଷୟରେ ସେ କାଣା କହେଲା ଯେ ଟିକେ ଶୁନୁ। ଆଉ ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରିଦେବେ, ଯେ ଯେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବାର୍‌କେ ବିଲକୁଲ ବି ନି ଭୁଲବେ। ଯେତେ ବିକ୍ରି ହେସି, ଆଉ ମୋର୍ ଭାଙ୍ଗ ତ ସଭେ ପସନ୍ଦ କରସନ୍। ତୋର୍ ଭାଙ୍ଗ କମ୍ପାନୀର୍ ନାଁ କାଣା ହେ ମା? କାଁଟେ? ଭାଙ୍ଗ କମ୍ପାନୀର ନାଁ କାଣା? କାଁଟା କହ। କାଁ ନାମ ତ? ତୁଇ ବିକସୁ, ତୁଇ କାନା ଜାନବୁ? ତ ଇଟା ମୋର୍ ବାପାର୍ ଭାଙ୍ଗ ଜରି ଥି ଇଟା ଭାଙ୍ଗ ଭରୁଛେ ମୋର୍ ମା। ଫେର୍ ଏଟା ଆମର୍ ସୁନୀଲର ଥି ଭରୁଛେ। ଇଟା ମୋର୍ ଭାଇର ଜରି ଥି ଭରି ଦଉଛେ ଏଖେନ୍। ଏଖେନ୍ ବିକ୍ରି ଡବା ଥି ଭରୁଛେଁ। ମୋର୍ ଭାଙ୍ଗ ଜରିଟା ସେନେ ରହିଗଲା। ଏଟା ବିକବା ଏଖେନ୍ ବାକିଟା ଯେତେ ଘରର୍ ଖାଇବାର୍ ଲାଗି ହେଇକିରି। କେନୁ 5-10 ଟଙ୍କାର ଆନବ ଯେତେ ପୁରେନି। ତ ଏନ୍ତା ନିଜେ ବନେଇ ପକାଲେ ବିକି କରି ଖାଇ ପାରବ। ଆମେ ନି ଖାଉଁ, ବାକି ଖାଲି ଦେଖୁଛୁଁ। ଦେଖୁନ୍, ଇଟା ଆମର୍ ଆଡ଼େ ଇଟା ଚିଙ୍ଗରି, କଞ୍ଚା ଚିଙ୍ଗରି ଆଏ। ଆମର୍ ସାଇଡ୍‌କେ ଯେନ୍ଟା କି ଗଲେ ଖୁବ୍ ଟିକେ ରେଟ୍ ହେଇଯିସି ନା ଗୋ। ନା, କେତେ ଥି ଆନଲ? 200। 200 ଟଙ୍କା କେଜି ଇଟା। ତ ଆମର୍ ସୁନ୍ଦରଗଡ଼ ସାଇଡ୍‌କେ ଗଲେ ଇଟା 300-400 ହେଇଯିସି ନା? ହଁ, 300 କି 400 ହେଇଯିସି। ଇଟା ଆମର୍ ବାଘମୁଡ଼ାର ଚିଙ୍ଗରି ଆଏ। ଇଦି ତ ଏନ୍ତା ସବୁବେଲେ ମିଲସି, ଡ୍ୟାମ୍‌ଟା ପାଖେ ଅଛେ ଯେ। ଆମର୍ ସୁନ୍ଦରଗଡ଼ ଆଡ଼େ ତ ହେନ୍ତା ବେଶୀ ନି ମିଲେ, ଖାଇବି କହିଲେ ମାନେ ଫ୍ରେଶଟା। ଆଉ ତ ଇଟା ହମକେ ସରଗିପାଲି ନେମୁ କହିକିରି ଆମର୍ ମିସ୍ତ୍ରୀ ଆନିଥିଲେ ଇଟା କଞ୍ଚା ଚିଙ୍ଗରି। ତ ତାକେ ନୁନ୍ ନି ଦେଇ ଖାଲି ଧୁଇଦେଲେ ଆଉ ଜଗଲା ଜୁଗଲି ବାଛିକିରି କିନି ଖାଲି ସୋଜ୍ ହଲ୍ଦି ଟିକେ ଦେଇକିରି, ଟିକେ ତେଲ୍ ଦେଇକିରି ଏନ୍ତା ଭାଜି ଦେଲୁ। ଆଉ ଇଟା ତ ବିଲେ ଫେର୍‌ନି, ତ ସେଟାକେ କେନ୍ତା କରି ତାର୍ ସେ ଯେନ୍ ମେଛା ମାନେ ଥିସି ସେଟା ଇଏ କର୍ମୁ ଯେ ଟିକେ ଦେଖୁନ୍। ଦେଖୁନ୍ ତ, ଇଟା ଚିଙ୍ଗରିର ତାର୍ ସବୁ ତ ଏତେ ଏତେ ଯଦି ଖୁବ୍ ଥିବା ହେଲେ ତାର୍ ସେ ମେଛା ଡାଡ଼ିଟା ମାନେ ଚତରେଇ ନି ହୁଏ। ତ ତାକେ ଟିକେ ଏନ୍ତା ନିଆଁ ଥି କମ୍ ତେଲ୍ ଦେଇକିରି ଆମେ ତ ଇଟା ଟିକେ ରଖବାର୍ ଅଛେ, ଆମେ ନେଇଯିମୁ ଇଟାକେ। ତ ସୋଜ୍ ମାନେ ଗରମ୍ କରିକିରି ଟିକେ ଭାଜ୍ ଦଉଁ କହେନୁ। ତ ଇଟାକେ ଯଦି ଏନ୍ତା ଖରକା ଗୁଟେ ଥି ଏନ୍ତା କିନ୍ଦ୍ରେଇ ଦେବେ, ରାଉଣ୍ଡ କରିଦେବେ, ରାଉଣ୍ଡ ହେଲେ ସେଥି ତାର୍ ମେଛା ଡାଡ଼ି ଯେତେ ମାନେ ଥିବା ସବୁ ବାହାରି ଯିବା। ଦେଖୁନ୍, ଇଟା କେନ୍ତା ବାହାରବା ଯେ, ଏନ୍ତା କିନ୍ଦ୍ରେଇ ଦିଅ। ଦେଖୁନ୍ ଇଟା, ଦେଖୁନ୍ ଇଟା କେନ୍ତା ବାହାରଲା ଯେ। ଆପଣମାନେ ଘରେ ଟ୍ରାଏ କରି ଦେଖବେ। ଇଟା ମୋର୍ ଶାଶ୍ ବତେଇଥିଲେ, ଏନ୍ତା କରଲେ ସବୁ ପଲେଇ ଯିସି କହିକିରି। ତ ଏନ୍ତା ଆପଣମାନେ ବି ଘାଏ କରି ଦେଖୁନ୍। ଖୁବ୍ ଖୁବ୍ ଚିଙ୍ଗରି ହେଲେ ଖାଲି ତାକେ ତାର୍ ଜଗଲା ଡେଣା ଗୁଲି ଅଲଗେଇ ଦେବେ, ଆଉ ଭଲସେ ଧୁଇ ଦେଇକିରି ଟିକେ ଖାଲି କମ୍ ତେଲ୍ ଦେଇକିରି ଚିଙ୍ଗରିକେ ସେଠି ଭାଜି ଦେବେ। ଚିଙ୍ଗରି ତ ବିଲେନି, ତ ସେଟା ମାନେ ବଢ଼ିଆ ତାର୍ ଇଏ ହେଇଯିବା, ଚିଙ୍ଗରି ପାଏନ୍‌ଟା ମରିଯିବା ଟିକେ ଟିକେ। ତାର୍‌ପରେ ଏନ୍ତା ଖରକା ଗୁଟେ ଧରିକିରି ସେଟାକେ କିନ୍ଦ୍ରେଇ ଦେବେ ସେଠି, ତ ତାର୍ ମେଛା ଡାଡ଼ି ଯେତେ ଥିବା ସବୁ ପଲେଇ ଆସ୍‌ବା। ଦେଖୁନ୍, ଆମର୍ ଚିଙ୍ଗରିର ସେ ମେଛା ଡାଡ଼ି ମାନେ ପଲେଇ ଆଇଲାନ ସବୁ। ଦେଖୁନ୍, ସେଟା କେନ୍ତା ହଉଛେ ସବୁ। ସବୁ ଆପେ ଏନ୍ତା କିନ୍ଦ୍ରେଇ କିନ୍ଦ୍ରେଇ ଦେବେ ହେଲେ ହିଟି ଯିବା। ଦେଖୁନ୍ ଟିକେ, ଦେଖୁନ୍ ଇଟା କେନ୍ତା ସବୁ ବାହାରି ଗଲା ଯେ। ଇଟେ ପୁରା ମାନେ ଇଜି ଏ, ବହୁତ ଇଜି। ଆବଡ଼େ ବସିକିରି କୁଟବାର ଅପେକ୍ଷା ଇଟା ବଢ଼ିଆ ତାର୍ ଇଏ ଅଛେ। ଦେଖୁନ୍, ଆମର୍ ଚିଙ୍ଗୁଡ଼ିର ମେଛା ଗୁଡ଼ାକ ଯେତେ ମାନେ ଛିଡ଼ିଗଲା ଆଉ କେତେ ବଢ଼ିଆ ଇଏ ହେଇଗଲା। ଟିକେ ଝାରିକିରି ଦେଖାଅ ଗୋ। ଦେଖୁନ୍। କେନ୍ତା ତାର ମେଛା ଗାଡ଼ି ସବୁ ଛିଡ଼ିଗଲା। ଆଉ ଏଟା ଆରାମସେ ଏଖେନ୍ ଆପଣ ବେସର ଦେଇକିରି କି ମସଲା ଦେଇକିରି ଯେନ୍ତା କରିକିରି ରାନ୍ଧଲେ ଫେର୍ ଚଲବା। ଇଟା ଦେଖୁନ୍, ମାନେ ସଭେ ତ ସବୁବେଲେ ବିଲେଇ ହିଁ ଦେଖୁଛନ୍, ଆଉ ଏନ୍ତା ବିଲେଇ ସବୁବେଲେ ଦେଖବାର୍ କେ ନି ମିଲେ, ସବୁ ଜାଗାରେ ବି ଦେଖବାର୍ କେ ନି ମିଲେ। ତ ମୁଇଁ ପହିଲ୍ ପହିଲ୍ ଯେତେବେଲେ ଆସ୍ଲି କିନି, ବିଲେଇଟା ଛୋଟ୍ଟେ ଥିଲା। ମୋର୍ ମା ଘରେ ପୁଷିନି, ବାକି ଆମର୍ ଇ ପରାଥି ତାର୍ ମା ଛୋଟ୍ ଛୁଆ ମାନେ ପକେଇଦେଲା ଆଉ କେନ୍ତି ପଲେଇଗଲା। ତ ଇ ବିଲେଇଟା ଛୋଟ୍ ବେଲୁନ ଇଠାନେ ସବୁଆଡ଼େ ଘୁରି ବୁଲସି। ଆଉ ଦେଖୁନ୍, ଇଟା କେନ୍ତା ମାନେ ପୁରା ବାଘ୍ ଲେଖେ ଦୁଶେ। ତ ମୁଇଁ ଜୁମ୍ କରିକିରି ଟିକେ ତାକେ ଦେଖେଇଦେଲି। କେତେ ତ ଦେଖି ଫେର୍ ଥିବେ ଆଉ କେତେ ନି ଫେର୍ ଦେଖିଥିବେ ଏନ୍ତା ବିଲେଇ। ତ ଆଜିର୍ ଲାଗି ଏତ୍କି ନ। ଦେଖୁନ୍, କେନ୍ତା ବାଘ୍ ଲେଖେ ଦେଖୁଛେ ବିଲେଇଟା। ତାର୍ ଆଁଖଟା ବି ଡର୍ନା ଦିଶୁଛେ। ତ ଇନେ ଭିଡିଓକେ ଏଣ୍ଡ କର୍ମା। ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ସବ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବାର୍ କେ ବିଲକୁଲ ନି ଭୁଲବେ।